କୁକୁର ମୁହାଁ ମାନକେ ତମକେ ଟିକେ ଲାଜ ଲାଗବାର କଥା। ଶଲା ମାନକେ ତମର ଦେବତାକେ ଆଉ ତମକେ ନିକେ ନଙ୍ଗଲା ହେଇକି ନର୍ଦାମି ଶଲା ମାନକେ। ସତେ ତମେ ଇ କାମ ଜାନିଛ କି ଶିଖିଛ, ଆଉ ପ୍ରକୃତରେ ତମେ ଲୋକ ମାନକେ ଭଲ୍ କରୁଛ କା ବୋଲି କରି। ସବକେ ମୋର ଜୁହାର, ମୋର ନାଁ ସୁବ୍ରତ ବାଗ, ଆଉ ଇ ଭିଡିଓକେ ମୁଇଁ ପ୍ରେଜେଣ୍ଟ କରୁଛେଁ ଏନ୍ତା କୁକୁର ଶଲା ପାଖଣ୍ଡି ମୂର୍ଖ ମାନକେ, ଯେନ୍ କି ହର ଗାଁ ହର ସମାଜରେ ଭରିଛନ୍, ଆଉ ଲୋକର କାମିୟାବୀକେ ଜଲବାଟା, ଲୋକର କାମ ତି ବାଧା ବିଘ୍ନ ଦେବାଟା, ନିଜର ବିଷୟରେ ଛାଡ଼ିକରି ଲୋକର ବିଷୟରେ ଚିନ୍ତା କରବାଟା, ଇ ଶଲା କୁକୁର ମାନକର ଲାଗି ମୁଇଁ ଇ ଭିଡିଓକେ ପ୍ରେଜେଣ୍ଟ କରୁଛେଁ। ତ ଯେନ୍ ଭାଇ ଭଉଣୀ ମାନେ ବି ଇ ଭିଡିଓକେ ଦେଖୁଛନ୍, ତ ମୁଇଁ ଇନେ ଭାଷା ଟିକେ ପ୍ରୟୋଗ କରମି, ତ ସେଥିର୍ ଲାଗି ଟିକେ ମୁଇଁ ମାଫି ଚାହୁଁଛେଁ। ଆଉ ମୁଇଁ ଇନେ କୌଣସି ପ୍ରକାରର ଅଶ୍ଳୀଳତା ହିସାବରେ ମୁଇଁ ଭାଷା ପ୍ରୟୋଗ ନାଇଁ କରବାର, ଶୁନବାର ଲାଇକଟା ଅଛେ, ତ ଭିଡିଓକେ ପୁରା ଦେଖି ପାରନ୍। ତ ଭିଡିଓକେ ଏବେ ଷ୍ଟାର୍ଟ କରମା। ତ ପହଲା ମୁଇଁ ଏନ୍ତା ପାଖଣ୍ଡି କୁକୁର ଶଲା ମାନକେ କହୁଛେଁ, ଯେନ୍ ଶଲା ମାନେ ଗୁଡ଼ା ଗୁଟେ ଗୁଟେ ଗାଡ଼ି କରି, ମନ୍ଦିର ଗୁଟେ ଗୁଟେ ଖୋଲି କରି, ଲୋକମାନେ ଯଦି ତାକର ପାସକେ ଯିବେ, ଯଦି କିଛି ଦୁଃଖରେ ସୁଖରେ ବୋଇଲେ ନାଇଁ କାଁ, ସେ ଶଲା ମାନେ କାଣା କହୁଛନ୍ କି ତତେ କିଏ ପାଙ୍ଗି ଦେଇଛେ, ତୋର ପଡ଼ୋଶୀରେ ଏନ୍ତା ଏନ୍ତା ଲୋକ ଗୁଟେ ଅଛେ, ଆଉ ତକେ ପାଙ୍ଗି ଦେଇଛେ ବୋଲି କରି ଏନ୍ତା ଭ୍ରମିତ କରୁଛନ୍। କୁକୁର ମୁହାଁ ମାନେ ଯଦି ନାଇଁ ଜାନବାର ବୋଇଲେ କୌଣସି ଲୋକକେ ଏନ୍ତା ଗଲତ ଉଦ୍ଦେଶ୍ୟ ନାଇଁ ଦିଅ, ଯେନ୍ଟା କି ସମାଜରେ ସେଟା ବହୁତ ଗୁଟେ ଲଜ୍ଜାର କଥା ହେ। ଆଜିକାଲି ହର ଲୋକ ଜାନିଛନ୍ ଯେ ଘରେ ଘରେ ଗୁଟେ ଗୁଟେ ଖାନଦାନରେ ଏକା ଲୋକମାନେ ଲଢ଼େ ଝଗଡ଼େ କରୁଛନ୍, ଦୁସରା ଆଡ଼ର ବୈରୀ ଶତ୍ରୁ ଲୋକର ସାଙ୍ଗେ ନାଇଁ ନା। ତ କିଏ କାହାକେ ପାଙ୍ଗି ଦଉଛେ, ନାସି ଦଉଛେ ବୋଲି ଯେନ୍ ପ୍ରକାର ଭ୍ରମିତ କରୁଛ, ମୁଇଁ ପାଙ୍ଗା ନାସା କାମ ନାଇଁ ହେବାର କି ନାଇଁ ହୁଏ ବୋଲି ନାଇଁ କହବାର, ଶୁଣିଛେଁ ଯେହେତୁ, ତ ବହୁତ ଲୋକର କହବାର କଥାରେ ଏନ୍ତା ଥିବା ହିଁ ଥିବା, ଆଉ କୌଣସି ଲୋକ ଏନ୍ତା କରୁ ବି ଥିବେ, ହଁ ଅଛେ। ଆଉ ଭଲ୍ ଲୋକ ମାନେ ବି ଅଛନ୍ ଯେ ଲୋକର ଭଲ୍ କାମ କରୁଛନ୍, ଲୋକକେ ଏନ୍ତା କିଛି ଅସୁବିଧା ହେଲେ ସେମାନକେ ସୁବିଧା କରୁଛନ୍ ଆର୍ କିଛି ଭଲ୍ ଉଦ୍ଦେଶ୍ୟ ଦଉଛନ୍। ଲେକିନ୍ କିଛି କୁକୁର ଶଲା ମାନେ ଯେନ୍ ବାହାରିଛ, ଆଉ ଗୁଡ଼ା ଗୁଟେ ଗୁଟେ ଗାଡ଼ି କରି ତମର ପାସକେ ଯଦି କେନ୍ ଯିବା ବୋଇଲେ ତତେ କିଏ ପାଙ୍ଗି ଦେଇଛେ ବୋଲି ଲୋକକେ ଭ୍ରମିତ କରୁଛ। କୁକୁର ମୁହାଁ ମାନକେ ତମକେ ଟିକେ ଲାଜ ଲାଗବାର କଥା। ଶଲା ମାନକେ ତମର ଦେବତାକେ ଆଉ ତମକେ ନିକେ ନଙ୍ଗଲା ହେଇକି ନର୍ଦାମି ଶଲା ମାନକେ। ସତେ ତମେ ଇ କାମ ଜାନିଛ କି ଶିଖିଛ, ଆଉ ପ୍ରକୃତରେ ତମେ ଲୋକ ମାନକେ ଭଲ୍ କରୁଛ କା ବୋଲି କରି। ଶଲା ଗୁଟେ ଉଦାହରଣ ଦେଇକରି କହୁଛେଁ, ମଣିଷ ଯଦି ଯେନ୍ତା ସୋଚଲା ବୋଇଲେ ସେନ୍ତା ହେଇଯାସି। କୁକୁର ମୁହାଁ ମାନେ, ଗୁଟେ ଲୋକକେ ଜେଲ ହେଇଥିସି, ଆଉ ତାକେ ଫାଶୀର ଦଣ୍ଡ ମିଲିଥିସି। ତ ସେନର ଲୋକ ମାନେ ସେଟାକେ କୁହାଯାଏସି ଯେ ବାବୁରେ, ତତେ ଫାଶୀ ଦଣ୍ଡ ଦେଇକରି ମାରମୁ କି ସାପ ଚବେଇ କରି ମାରମୁ? ତତେ ଯଦି ଫାଶୀରେ ଯଦି ଲଟକା ଗଲେ ତୋର ମାନେ ଗର୍ଦନର ହାଡି ଟୁଟି ଯିବା, ଟୁଟଲା ପରେ ତତେ 2 ମିନିଟ କି 5 ମିନିଟ ତତେ ବହୁତ ବଡ଼ କଷ୍ଟ ହେବା, ତାପରେ ତୁଇ ମରବୁ, ଆଉ ଲେଟରେ ଟିକେ ମରବୁ। ଲେକିନ୍ ନାଇଁ କା ତତେ ଯଦି ସାପ ଚବେଇ ଦେଲେ ନାଇଁ କା, ସୁଜି ଗୁଟେ ଖୁବଲା ଏନ୍ତି ଲାଗବା, ଆଉ କେତେବେଲେ ମରିଯିବୁ ଯେ ତତେ ପତା ନାଇଁ ଚଲେ ବୋଇଲେ ସେ ଲୋକ କାଣା କହେସି ଯେ ମତେ ସାପ ଚବେଇ କରି ମାର ବୋଲି କରି। ସାପ ଚବେଇ କରି ମାର ବୋଲି କରି ଯେତେବେଲେ କହେସି, ତ ତାହାକେ ଗୁଟେ ବସା ଯାଏସି ଗୁଟେ ଜାଗାରେ, ଆଉ ତାର ମୁହେଁନେ ଗୁଟେ କଲା, ସରି, ତାର ସାପକେ ତାର ପାସକେ ନେଇ କରି ଯାଏସନ୍। ସାପକେ ଯେନ୍ତା ତାର ପାସକେ ନେଇ କରି ଗଲେ, ତାର ମୁହେଁ ଗୁଟେ କଲା ପଟି ବାନ୍ଧି ଦେସନ୍। ବାନ୍ଧି ଦେଲା ପରେ ତାର ବଡି ତି ଗୁଟେ ସୁଜି ଭୁସି ଦେସନ୍। ସୁଜି ଭୁସି ଦେଲା ପରେ ଆଉ ସେ ସାପକେ ଫେର ଘୁଚେଇ ଦେସନ୍, ଆଉ ତାର ମୁହଁର ପଟି ଖୁଲି ଦେସନ୍। ଖୁଲି ଦେଲା ପରେ ସେତେବେଲେ ଯେନ୍ ଲୋକକେ ସୁଜି ଭୁସଲାଟାକେ କାଣା ଭାବସି କି ମତେ ସାପ ଚାବି ଦେଲା ବୋଲି କରି ତାର ମାଇଣ୍ଡରେ ସେନ୍ତା ସେଟ୍ କରି ଦେସି। ସେଟ୍ କରି ଦେଲା ପରେ ସେ ମରି ବି ଯାଏସି। ମରି ଗଲା ପରେ ତାକେ ପୋଷ୍ଟମର୍ଟମ କରସନ୍ ଯେ ନାଇଁ କା, ତାର ମାଇଣ୍ଡ ମାନେ ତାର ବଡି ତି ଜେହର ବାହାରସି। ତ ତାର ସୋଚର ମୁତାବିକ ସେ ହେନ୍ତି ହେଇଯାସି। ଏଟା ରିଏଲି କଥା କହୁଛେଁ, ଏନ୍ତା ହେସି। ତମର ମାଇଣ୍ଡକେ ତମେ ଯେନ୍ତା ସୋଚବ ନାଇଁ କା, ସେନ୍ତା ହେବାର ବହୁତ ସମ୍ଭାବନା ଥିସି। କୁକୁର ଶଲା ମାନେ ବେମତଲବ ତି ଯେନ୍ ବି ମାନେ ନିନ୍ଦା ଦଉଛ ଲୋକକେ, ଏନ୍ତା ହେଇଗଲା, ତତେ ସେ ପାଙ୍ଗି ଦେଇଛେ, ଏଟା କରିଦେଇଛେ ବୋଲି କରି। ଗୁଟେ ଡକ୍ଟରର ପାସକେ ଯିବ ବୋଇଲେ ସେ କାଣା କରୁଛେ କି, ଜର ହଉଥିଲେ ତମକେ ଚୁର୍ନାର ସୁଜି ମାରିଦେବା କି ଗୋଡ଼ ଦୁଖାର ସୁଜି ମାରିଦେଲେ କି ତମେ କା ମରିଯିବ କା, ତାର ପଇସା ବନାବାର ଲାଗି ନାଇଁ କା, ସେ କିଛି ବି ସୁଜି ମାରିଦେବା, କିନ୍ତୁ ତମେ ମରି ନାଇଁ ଯାଅ, ତାର କାମ ବନଲା ଆର୍ ପଇସା ବି ତାହାକେ ମିଲିଯିବା। ଠିକ୍ ସେ ଭଳିଆ ଗୁଟେ ଗୁନିଆର ପାସକେ ଯଦି ଯିବ ବୋଇଲେ ନାଇଁ କା, ସେ ଶଲାକେ ଜର ବି ଆନୁଥୁ, ଲେକିନ୍ ସେ କାଣା କହବା, ତତେ ନାଇଁ କା କେନ୍ ଖୋଟ ଲାଗିଛେ, କେନ୍ ପାଙ୍ଗି ଦେଇଛେ ତୋକେ ବଲିଦେବା, ତାକେ ଡରେଇ ଦେବା, ଆର୍ ତାର ପଇସା ସେ ବନେଇ ଦେବା। ଶଲା ମାନେ ଇ ପ୍ରକାର କହିକରି କାଁ କାଁ ଠକୁଛ, ନାଇଁ ଜାନବାର ତ ନାଇଁ ଜାନବାର ବୋଲ। ଲୋକକେ ଇ ପ୍ରକାର ପାଙ୍ଗଲା ନାସଲାର ନିନ୍ଦା ନାଇଁ ଦିଅ, କୁକୁର ଶଲା ମାନେ। ହାରାମି ଶଲା ମାନେ, ଏନ୍ତି ହାରାମି ମାନେ ଯେନ୍ ଭରିଛ ଯେ ନାଇଁ କା, କର କର, କେତେ ଦିନ କାଣା କରୁଥିବ ଯେ, ହେଲା। ଶଲା ଗୁନିଆର ନାଁ, ଦେବତାର ନାଁ ଧରଲେ ଲୋକକେ ଭୟ ସୃଷ୍ଟି ହଉଛେ, ଲୋକ ଡରୁଛନ୍ ଆର୍ କିଛି ନାଇଁ କରି ପାରବାର। ଲୋକ କିଛି ନା କିଛି କରି ଦେଖୁଛନ୍, ଆଉ ହେଲେ କି ନାଇଁ ହେଲେ ନାଇଁ କା, ଇ ପ୍ରକାରର ମାଇଣ୍ଡ ସେଟ୍ ଲଗେଇ ଦଉଛନ୍, ଆର୍ ମତେ କେନ୍ ପାଙ୍ଗି ଦେଇଛେ ବୋଲି କରି ନାଇଁ କା, ପାଗଲ ହେଇକରି ଭ୍ରମି ଭ୍ରମି ମରି ଯାଉଛନ୍ ଦରିଦ୍ର ଶଲା ମାନେ। ହଁ, ତ ଏବେ ଦରିଦ୍ର ଶଲା ମାନକେ, ଯେନ୍ ଶଲା ମାନେ କି ଲୋକର କାମିୟାବୀକେ ଜଲସନ୍ ଆର୍ ଲୋକକେ ନିନ୍ଦା ଦି ଦି ବୋଲସନ୍, ସେ ଶଲା ମାନଙ୍କର ଲାଗି କିଛି କହୁଛେଁ। ଯେନ୍ କି ମୋର୍ ଲାଇଫରେ ବି କିଛି ଏନ୍ତା ଲୋକ ମାନେ ଏଣ୍ଟ୍ରି ମାରିଛନ୍, ସେ କୁକୁର ଶଲା ମାନକେ ନାଇଁ କେ ଏନ୍ତା ବ୍ଲେମ୍ କରମି, ତାକର ଫଟୋ ପବ୍ଲିଶ ଏନ୍ତା ପ୍ରକାର ତି କରମି ଆର୍ ତାକେ ପ୍ରମାଣ କରାମି ଯେ ନାଇଁ କେ ସେ ଶଲା ମାନେ ଗୁଟେ ଘଟିଆ ରକମର ଲୋକ ବୋଲି କରି ସମାଜ ତି ହେନ୍ତି ଲୋକ ମାନକେ ଆଚ୍ଛା ସେ ପେଲମି। କୁକୁର ମୁହାଁ ମାନେ ନାଇଁ କେଁ, ଯଦି ତମେ ଲୋକକେ ଜଲୁଛ ବୋଇଲେ କୁକୁର ମାନେ, ନିଜେ ମେହନତ କର ଦବେଇ କରି, ଆଉ ନାଇଁ କେଁ କାମିୟାବୀ ହାସିଲ କର। କୁକୁର ମାନେ, ତମେ କିଛି ମେହନତ ତ କରବ ନି, ଲୋକର କାମ କେ ଦେଖିକରି ଜଲୁଥିବ, ହେ ଏନ୍ତି କରି ଝାଡୁଛେ କୁଟା କରି ବୋଲି କରି ନେଇକେ ଲୋକ ବୋରା ହେଇ ମରିଯିବ ଶଲା। କୁକୁର ମାନେ, ମେହନତ କର। ତମେ ମାନେ ଯେନ୍ ଲୋକ କେ ଖାଲ କୁଡ଼ି କରି ଆଗକେ ଜିତମୁ ବଲସ, ଯେ ଗ୍ୟାରେଣ୍ଟି ଅଛେ କି ସେ ଖାଲେ ସେ ପଡ଼ବା ବୋଲି କରି? ଆଘର ଲୋକ ତ ଆଗେ ଥିବା ଏକା ଥିବା, ତମେ ପଛେ ନା ଶଲା। ଗୁଟେ ଲୋକ ଧରିଛେ ମନେ କର R15, ଆଉ ତମେ ଧରିଛ ଲୁନା, R15 ବାଲା ତ ଆଗେ ଅଛେ ନା, ତାକେ ତମେ ବଲବ ଯେ ନାଇଁ ଖାଲ ଗୁଟେ କୁଡ଼ି ଥଉଁ ଯେ ସେ ଖାଲେ ଝପେ ହେଲେ ଯି କରି ନାଇଁ ସେ ପଡ଼ଲା ବୋଲେ ଆମର ଲୁନା ଆଗକେ ଭାଗବା ବୋଲୁଛ ଯେ, କା ଘଣ୍ଟାଟା ଭାଗବା? ଯଦି କାଁ ଗ୍ୟାରେଣ୍ଟି ଅଛେ? ତମେ ଯେତ୍କି ନିଜକେ ଚତୁର ଭାବୁଛ, ସେ ତମର ନୁ ଜାଦା ଚତୁର ଯଦି ଅଛେ ବୋଲେ, ଆଉ ସେ ଖାଲେ ସେ ନାଇଁ ପଡ଼ଲା ବୋଲେ, ଆଘର ଲୋକ ତ ଆଘେ ଏକା ଅଛେ ରେ। କୁକୁର ମାନେ, ମେହନତ କର। ଲୋକ କେ ନିନ୍ଦା ଦି କରି, ଲୋକ କେ ବଦନାମ କରି କରି, ଲୋକର କାମିୟାବୀ କେ ଜଲି କରି ନେକା, ଲୋକ କେ ପିଛେ ଗିରାବାର ପ୍ରୟାସ ନାଇଁ କର। ତ ଯେନ୍ ଭାଇ ଭଉଣୀ ମାନେ ବି ଭିଡିଓ କେ ଦେଖୁଛନ୍, ଦେଖ, ତମର ଲାଇଫ ରେ ବି ଏନ୍ତା କୁକୁର ପାଖଣ୍ଡି ମାନେ ତମର ସାଙ୍ଗେ ଏନ୍ତା ଏନ୍ତା କିଛି ଗେମ୍ ଖେଲିଥିବେ, ଏନ୍ତା କିଛି କରବାର ପ୍ରୟାସ କରିଥିବେ, ପିଛେ ଘିଚବାର ଲାଗି ଏନ୍ତା କିଛି ନୀତି ସାଜିଥିବେ। ତ ଦେଖ, ମୁଇଁ ତ କେବେ ନାଇଁ ଡରେ ହେନ୍ତା ଲୋକ ମାନକେ। ତମର ଲାଇଫ ରେ ସେମାନକେ ତମେ ଛାଡ଼ି ଦେବାର ଅଛେ, ଛାଡ଼ି ଦେଇ ପାର, କିନ୍ତୁ ମୁଇଁ ହେନ୍ତା କୁକୁର ମାନକେ ଗୁଟେ କେ ବି ଛାଡ଼ିବି ନାହିଁ। ଆଚ୍ଛା ସେ ପେଲମି ସବକେ। ତ ଯେନ୍ ଭାଇ ଭଉଣୀ ମାନେ ବି ଭିଡିଓ କେ ଦେଖଲେ, କିଛି ମାଇଣ୍ଡ ନାଇଁ କରବେ। ମୋର ଇ ଭିଡିଓରେ ମୁଇଁ କମ୍ପ୍ଲିଟଲି ଚାହିଁମି ବୋଲେ ବି ମୁଇଁ ସରେଇ ନାଇଁ ପାରେ, ବହୁତ କଥା ଅଛି କାଲି। ଯଦି କହେମି ବୋଲେ ବହୁତ ଲମ୍ବା ହେଇଯିବା ଆଉ କିଛି ଲୋକ ବୋର ହେଇଯାଇ ପାରନ୍। ତ ସେଥିର୍ ଲାଗି ମୁଇଁ ଭିଡିଓ କେ ଆଗକେ ନାଇଁ ବଢ଼େଇ କରି ମୁଇଁ ଇ ଭିଡିଓ କେ ଇନୁ ଷ୍ଟପ୍ କରବାକେ ଚାହୁଁଛେଁ। ଆଉ ଇ ଚ୍ୟାନେଲ ରେ ମୁଇଁ ଏନ୍ତା ପାଖଣ୍ଡି କୁକୁର ମାନକେ ଆର୍ ସମାଜ ଥି ଯେନ୍ ଅଭଦ୍ର ଫେଲାବା ଲୋକ ମାନକେ, ନିନ୍ଦା ଫେଲାବା ଲୋକ ମାନକେ କାହାକେ ନାଇଁ ଛାଡ଼େ, ଆଚ୍ଛା ସେ ପେଲମି। ଗୁଟେ ମୁଇଁ ସମାଜର ଜିମ୍ମେଦାର ନାଗରିକ ହେ, ମୋର କର୍ତ୍ତବ୍ୟ ହେ, ମୁଇଁ ହର ଗଲତି କେ ମୁଇଁ ଟିକେ ମୋର ତରଫରୁ ମୁଇଁ କିଛି କହବା ଲାଗି ପ୍ରୟାସ କରମି, ଇଟା ମୋର ଜିମ୍ମେଦାର ହେ। ତ ହର ଭାଇ ଭଉଣୀ ମାନେ, ଯେନ୍ ମାନେ ବି ସମାଜ ଥି ମାନେ ଯାହା ଭଲ ଅସାର ଦେଖୁଛ, ତ ସବକର ଗୁଟେ ଆବାଜ ଉଠାବାର ସବକର ନିୟମ ହେ, ଇଟା ଅଧିକାର ଅଛେ, ଇଟା ଗୁଟେ ସମାଜର ନାଗରିକ ହେବାର ହିସାବରେ। ତ ମୁଇଁ ମୋର କର୍ତ୍ତବ୍ୟ ମୁଇଁ କରବାର ଲାଗି ପୁରା ପ୍ରୟାସ କରମି, ମୁଇଁ କେବେ ପଛେ ନାଇଁ ହଟେ। ତ ଯେନ୍ ଭାଇ ଭଉଣୀ ମାନକେ ଇ ଭିଡିଓ ଯଦି ଭଲ ଲାଗଲା, ଆଉ ତମର ଲାଇଫ ରେ ଏନ୍ତା ପାଖଣ୍ଡି କୁକୁର ମାନେ ଯଦି ଅଛେ ବୋଲେ ଇ ଭିଡିଓ କେ ସେୟାର କର, ଆଉ ସେନ୍ତା ଲୋକ ମାନକେ ଜୀବନ ଥି ନେଇକା ଆଚ୍ଛା ସେ ପେଲ, ଆର୍ ତମର କାମିୟାବୀ କେ ତମେ ପାଇବାର ଲାଗି ନେଇକା, ସିରିଫ ତମର କାମିୟାବୀ କେ ପାଇବାର ଲାଗି କୋଶିଶ କର, ଆଗକେ ବଢୁଥା, ତମର କାମ କେ ଜାରି ରଖ, ବାକି ଲୋକର କଥା କେ ବିଲକୁଲ ନାଇଁ ଶୁନ। କୁକୁର ମାନେ ନେଇକା କହେବା ଲୋକ କହୁଥିବେ, ଆଉ ତମେ ନେଇକା କୁମ କୁମା କର ନେଇକା ମଜା ମାରି ମାରି କର ପୁରା ଜିନ୍ଦଗି କେ ଲାଇଫ ଏନ୍ଜୟ କର, ହେଲା। ତ ଏତ୍କି କହିକରି ମୁଇଁ ଭିଡିଓ କେ ଷ୍ଟପ୍ କରୁଛେଁ। ଫେର୍ ଥରେ ସବକେ ମୋର ଜୁହାର। ଆଉ ଗୁଟେ ଭିଡିଓ ମୁଇଁ ବହୁତ ଜଲଦି ନେଇକରି ଆସମି। ଠିକ୍ ଅଛେ।